ଛାଡ଼ିଣ ଗୃହ ବେପାର। ଏମନ ଦୋଷ ଏ ଦୂତୀ ଗାଭିଏ, ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ। ଏ ମା ଗୋ! ମା ଗୋ, ଏଇଟା ପୁରୁଷ ପିଲାଟେ ବଲବୁ ଆର୍ ବିଶ୍ୱାସ କରିକି ଧରିକିରି ଆଇବୁ। ପୁରୁଷ ପିଲା? ହେଁ? କାଁ କରିକା ବାଟ ଘାଟ ବୋଲି କଥାଟେ ବଏଲି, ଆର୍ ଧରିକି ଆନିକି ଛାଏଁ ଦେଖିକି ଡରି ମରୁଛି। ଝାଡ଼ା ବସିମି ବୋଲଛେ ଆର୍ ମତେ ପାନ୍ ବହି କରୁଛେ। ଆଉ ଉଠୁ। ଆଗୋ, ମତେ ଘାଇରେ ପକେଇ ଦଉଛେ। ଇଠି, ଇଠି। ତୋତେ କିଏ ବିଶ୍ୱାସ କରବା? କିଏ ନି ବିଶ୍ୱାସ କରବା? ମୁଇଁ ସୁନା ବୁଢ଼ା ବୁଢ଼ୀ ଲୋକ ଯେ ଛାଏଁ ଦେଖିକି ଡରି ଦେଲି। ହଁ। ତୁଇ ବି ଏରା ପିଲାଟେ ହେଇ ଡରୁଛୁ। କାଁ କରୁ, ମତେ ଡରୁଛେ ବୋଲଛେ। ମୁଇଁ ଥିଲେ କାହିଁ ଚିନ୍ତା କରସୁ? ଜଙ୍ଗଲକେ ନି ଦେଖିକି ଯାଇକିରି ଭାଲୁ ଦେଖୁଛେ। ଭାଲୁ? କେନ୍ତାଟା ଜାଣିଛୁ? ବାଡ଼ା ଦେଇକିରି ଫେରାଲ। ଆ ଦେଖିଆ। କାଣା? ଆ ଦେଖିଆ। କାଣା ଦେଖାବୁ? ଆ ଦେଖାମି ଆ। ଭାଲୁ? ଭାଲୁ ଦେଖାମି। ହଁ, ହଁ, ହଁ। ଇଆଡ଼େ ଦେଖୁଛି, ଇଆଡ଼େ ଦେଖୁଛି, ଇଆଡ଼େ ଦେଖ ବୋଲେ, ଇଆଡ଼େ ଦେଖୁଛି। ଦେମି ତାଡ଼ି। ଦେଖଲି, ଦେଖଲି। ବା। ବୁ। କେନା ବାବୁ? ବା। ବୁ। ଇଟା ତ ବାବୁ। ଯେ ହଏ କି ବାପ ଧନ କଲା କେନ? ହଏ କି ଦୂତୀ ସଜନୀ? କେ ତୁମେ ଡାକୁଥିଲ ମତେ? ଇ ନିଶା ରାତିଆ ତମକୁ କିଏ ଡାକବା? ମୁଇଁ ଡାକୁଥିଲି ସୁନା। ଯେ କାଁ ହେଲା ଏ ଡାକଲ? ଆଜି ମୁଇଁ ବଢ଼ା ବିପଦରେ ପଡ଼ି ଯାଇଛେ। ଇ ମା, କାଁ ବିପଦ ପଡ଼ଲା ଏତ୍କି ନିଶା ରାତି ତମକୁ? ତମେ ଟିକେ ମତେ ସାହାଯ୍ୟ କର। ସାହାଯ୍ୟ କରବା ଲାଗି? ସେଥିଲାଗି ମୁଇଁ ତମକୁ ଡାକିଛେ। ହେଥିଲାଗି ଡାକିଛ? ହଁ। ମାମୁଁ ଗୋ, ଇ ରାତିର୍ ବେଲିଆ ଭଗବାନ ମନକୁ ବି ବିପଦ ବୋଲେ ପଡ଼ଲା ବେଲେ, ଆମର ଇ ନର ମନକୁ କିଏ ପଚରେ? ହେଁ? ହେଥିଲାଗି ଡାକିଛୁଁ ଗୋ। ଖୁଲି ନେଲୁ? ହଁ, ଖୁଲି ନେଲୁ। ଖୁଲି ଗୋ। ହଁ, ଖୁଲି ନେଲା। ନାଇଁ, ନାଇଁ। ହେଲେ ମାମୁଁ, କାଣା ହେଇଛେ ଜାନିଛୁ? ଏତ୍କି ନିଶା ରାତି ଡାକବାର କାରଣଟା ମତେ ବଡ଼ା ଡର ଲାଗୁଛେ। ତମକୁ ଆଜି ବଢ଼ା ଜଞ୍ଜାଲେ ପଡ଼ି ଯାଇଛେଁ ବୋଲି ମୁଇଁ ତମକୁ ଡାକିଛେଁ। ହେଥିଲାଗି ଡାକଲ? ହଁ। ଏ କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଇଥିଲେ ବାଡ଼ା ଦେଗୁଛୁ ତୁଇ। ଇଥିଲାଗି ଆମର ଏରିଆକେ ନାଇଁ ଆବୁ ବଲସି। କନ୍ଦା ଖା। ଆଏ? କନ୍ଦା ଖା। ଗାଡ଼ି ପଙ୍କଚର ହେଇଗଲା ଭାଇ। ଗାଡ଼ି ଲାଗଲା ନ ବୋଲେ। ହଁ, ହଁ। ପଙ୍କଚର ହେଇଛେ ବାଟେ। ଏ ମହେନ୍ଦ୍ର, ଗାଡ଼ି ଲାଗଲା ନ ବୋଲୁଛୁ। ପଙ୍କଚର ହେଇଗଲା ବାଟେ। ଏ। କହ ଗୋ। ହେଲେ ବାବୁ ଗୋ, ଏ କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ କହ କେନ୍ କବାର? ଏ ଆଗେ ତୁମେ ବନେ ଦିଶୁଥିଲ, ଏବେ ଶୁଖି ତ ଗଲ। ଆରେ କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଇ ଦିନେ ଛାଡ଼ି ରାତି ଡାକଲ କହ କେନ୍ କବାର? ଆରେ କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଇ ଦିନେ ଛାଡ଼ି ରାତି ଡାକଲ କହ କେନ୍ କବାର? ଏ କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ କହ କେନ୍ କବାର? ଏ କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ କହ କେନ୍ କବାର? ଏ ଆଗେ ତୁମେ ସୁଖୀ ବନେ ତ ହେଲା। କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ କହ କେନ୍ କବାର? ଏ କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ କହ କେନ୍ କବାର? ହେଇଛେ ଜାନିଛ? ଆଗୋ ରଜା ଘରର ପିଲା, କାଣା ଅଭାବ ହେଲା, ଶୁଖି ଯାଇଛେ ତୁମର ଚେହେରା ଗୋ, ଶୁଖି ଯାଇଛେ ତୁମର ଚେହେରା। ଆର୍ କେନ୍ ଭାଇ ଖାଇ ରାଣୀ ଆଟୁରେ, ବାବୁକେ ଶୁଖେଇ ଟାଟି ଦେଲା ମା, ବାବୁକେ ଶୁଖେଇ ଟାଟି ଦେଲା। ଆର୍ ରଜା ଘରର ପିଲା, କାଣା ଅଭାବ ହେଲା, ଶୁଖି ଯାଇଛେ ତୁମର ଚେହେରା ଗୋ, ଶୁଖି ଯାଇଛେ ତୁମର ଚେହେରା। ଆର୍ କେନ୍ ଭାଇ ଖାଇ ରାଣୀ ଆଟୁରେ, ବାବୁକେ ଶୁଖେଇ ଟାଟି ଦେଲା ମା, ବାବୁକେ ଶୁଖେଇ ଟାଟି ଦେ। ଏ ଆଗେ ତୁମେ ବନେ ଦିଶୁଥିଲ, ଶୁଖି ତ ଗଲ। ଆଗେ ତୁମେ ବନେ ଦିଶୁଥିଲ, ଶୁଖି ତ ଗଲ। କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? କାଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ହଇ କି ବା ପଦନ କଲେ କେନୁ? ହଇ କି ଦୁତି ସଜନୀ? ମତେ ଆଜି କାଁଥି ଡାକଲ ଯେ, ମନର କଥା ଟିକେ କହ ତ ଗୋ। ତମକୁ କାଁଥି ଲାଗି ଡାକିଛେଁ? ହଁ। ଆଜି ମୁଇଁ ସବୁ କହେମି। କାଣା ପାଇଛ କେ, ମୁଲ ମୁଲ କରି ହସୁଛ ଯେ ବୋଲିଛି? ମୁଇଁ ତ ସବୁବେଲେ ହସୁଥିସି ଗୋ। ଇ ଭାଇ ବାଡ଼ା ଡେଗିକିରି ପଲା। ବାଡ଼ା ଡେଗ ସେ ବସି। ଆଗୋ ଦୁତି। ଆଗୋ କାହିଁ ରା ଅସ୍ତା ଗୋ? କାହିଁ ରା? ଠିକ୍ ଅଛେ ସାର୍। ଆଜ୍ଞା। ଦୁତି, ମୁଇଁ କାଁଥି ଲାଗି ଡାକିଛେଁ ଶୁଣ। କାଁଥି ଲାଗି? କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲନ ମାଦି। ଦୁତି ଗୋ। ବାବୁ ଗୋ। ଆଗୋ ଦୁତି। ହଁ, ହଁ। କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲନ ମାଦି। ହଁ, ହଁ। ସାଙ୍ଗର ଜୁଲି ନିଆଲି ମଲି କମଲା କଲି। ସତେ କି? ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ସେଟା କାଣା କେ ଲାଜ ଲାଗୁଛେ ନା ଗୋ? ଯାହା କହେବ ତ ଖୁଲିକିରି କହେବ। ଆଗୋ ଦୁତି। ହାୟ, ହାୟ। ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ଖୁଲିକରି କହିଦେ ଗୋ ଧନ। ଇ ବଛା ଜୁଝାରେ ମୁଇଁ ସବୁ କହେମି। ହଁ, କହିଦିଅ। ଆଜି ସବୁ ଖୁଲିକରି କହେମି। ହଁ, ହଁ। କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲାନୁ ଆଜି। କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲାନୁ ଆଜି। ସାଙ୍ଗର ଜୁଲି ନିଆଲି ମଲି ମୋର୍ କମଲା କଲି। ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ଦୁତି ଗୋ। ଆଗୋ ଦୁତି। ଆସ ଦୁତି ମୋର ପାଖେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। କେଡ଼େ ଆଶାଦି କହୁଛେ ତତେ ଗୋ, ଆନିଦେଲେ ଯାଇ ଚଲେ। କାଣା କହେମି? କେଣେ? ଆସ ଦୁତି ମୋର ପାଖେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। କେଡ଼େ ଶାଲି କହୁଛେ ତୋର ଗୁଆଲି ମେଲା ଯାଇ ଚଲେ। କେଡ଼େ ଶାଲି କହୁଛେ ତୋର ଗୁଆଲି ମେଲା ଯାଇ ଚଲେ। କହିଦେନି ସିନା ସରମ ଜାଲେ ଭିଜି ଗଲି, ଭିଜି ଗଲି ଗୋ, ମୁଇଁ ଭିଜି ଗଲି, ଭିଜି ଗଲି। ଲାଇ ଲାଇ ଲାଗୁଛେ ସୁନାରେ କହେମି କି ନାଇଁ ବୋଲି। ଆଗୋ ଦୁତି। ହଁ, ହଁ। କାଣା ହେଇଛେ ଜାନିଛ? କାଁ ହେଇଛେ ଗୋ ସୁନା? ବାଘ ଶୁଇଛେ ଆଲମା ମେଲି, ତାର ଝୁଲପି ପଡୁଛେ ସତେ ଗୋ, ତାର ଝୁଲପି ପଡୁଛେ ସତେ। ଦେଖିଦେଲା ବେଲୁ ମନଟା ହୋ ଗୁରଗୁରି ହଉଛେ ସତେ। ଏ ଧନ। ଆହା। ଆରେ ବାଘ ଶୁଇଛେ ଆଲମା ମେଲି, ତାର ଝୁଲପି ପଡୁଛେ ସତେ ଗୋ, ତାର ଝୁଲପି ପଡୁଛେ ସତେ। କିଏ ହେତା ଯେ କହିଦେବୁ ଗୋ, ଡାକି ଯିମି ତୋତେ। କିଏ ହେତା ଯେ କହିଦେବୁ ଗୋ, ଡାକୁ ଯିମି ତୋତେ। ଏ ପିଲା। ଆହା। ତୁଇ ସବୁ ଜାନିଛନ୍। ଯଦି ହେତାକେ ଯଦି ନେଇ ଆନିଦେଲେ କେନେ? ଆହା। ହେତାକେ ଯଦି ନେଇ ଆନିଦେଲେ କେନେ? ମୁଇଁ କାଣା ହେମି ଯେ ମୁଇଁ ବି କିଏ ଜାନି କାଣା ହେଇଗଲେ? ଦୁତିକେ ମୁଇଁ ଛାଡ଼ିବି ନାହିଁ। କେନ୍ତା? ଆଜି ଘୁଷିବି। କାଣା? ଆଜି। ତୋତେ ଲାଜ ନାଇଁ? କେଁ, ମୋର୍ ଖଡ଼ା ବାଟେ ଘୁଷି ଦେମି। ରକତ ଟିକେ ନାଇଁ ବାହାରେ। ନା ଗୋ, ଇ ହସି କେନୁ ଆନିଛ? ଇ ହସି? ମା ଗୋ, ଇ ମୋର୍ ହସି ଲାଗି ପରେ ତାମିଲନାଡୁରୁ 5 ଲାଖ ଟଙ୍କା ମାଗିଛନ୍ ଗୋ। କେନ୍ତା? ତାମିଲନାଡୁ। କେନ୍ତା ହସି ଦେଖ ଟିକେ। ମା ପର ବୁଢ଼ୀ। ବୁଢ଼ୀ ଛେଲ୍। ଆଗୋ କହିଦେନି ସିନା ସରମ ଜାଲେ ଭିଜି ଗଲି, ଭିଜି ଗଲି ଗୋ, ମୁଇଁ ଭିଜି ଗଲି, ଭିଜି ଗଲି। ଲାଇ ଲାଇ ଲାଗୁଛେ ସୁନାରେ କହେମି କି ନାଇଁ ବୋଲି। ଲାଇ ଲାଇ ଲାଗୁଛେ ସୁନାରେ କହେମି କି ନାଇଁ ବୋଲି। ଦୁତି। ଓ ବାବା। ମୁଇଁ କାଏଁଥି ଲାଗି ଡାକିଛି ଜାନିଛ? କାଏଁଥି ଲାଗି? ତୁମେ ସେ ମୋର୍ ମାଇକେ ଟିକେ ଆନିଦେବ କାଁ ବୋଲି। କେନେ ତୁମର ମାଇ ଗୋ? ସେ ଗୋପପୁରର ଗୋ। ହେ? ହେ ମାମୁ! ସୁନିଆ, ସୁନିଆ। କାଣା ଶୁନାବୁ? ସୁନିଆ, ପିଲାର କଥା ଶୁନିକରି ମତେ ଝାଲ ଲାଗନୁ। ଏ ରେ, ଫ୍ୟାନଟେ ଲଗେଇଦେମି। ଇଥି ଲାଗି ମୋର୍ ଏରିଆକେ ନିଆ ବବ। ଏ, ତୋର ଏରିଆ ଏଇଟା। ଗନ୍ଧା ଖା। ନାଇଁ, ନାଇଁ, କାଁ ବୋଲ? କେନ୍ ତୁମର ମାଇ? ସେ ମୋର୍ ରାଧା ଗୋ। ଦେଖଲୁ? ମୁଇଁ କାଣା କହେବା କା ବୋଲଛେ? କନା ଖାଲ ବୋଲଛୁ? ନାଇଁ, ନାଇଁ, କନା ଖାଲ ନାଇଁ ନ। କନା ଖାଲ। ଏ ଧନ। ସେ ତାକର ମାଇ ନିକେ ଯିବାର ଲାଗି ପରେ ମତେ ଏତେ ନିଶା ରାତି ଡାକିଛନ୍। ଇଟା ଗୁଟେ କଥାଟେ କଥା ଗୋ। ଏ ଧନ, 500 ଟଙ୍କା ତୋତେ ମିଲିଛେ, ଆନି ଦେବୁ। ଏ ପିଲା, ହେନ୍ତା ନାଇଁ କହେବୁ। ଯେ ଇଟା ତ ଯେନ୍ କାମ ଲାଗି ଡାକିଛ। ହଁ। ଇଟା ତ ବଡ଼େ ଦିନ ହେଲାନ ମୁଇଁ ଛାଡ଼ିଦେଲିନ ଗୋ। କେବେନୁ? ଇ କାମ ବୁତା। କେବେନୁ? 6 ମାସ ହେଲାନ। ପିଲା? ୱାଓ। ଦୁତି 6 ମାସ ହେଇଗଲାନ। ଦୁତିକେ 6 ମାସ ହେଇଗଲାନ, ଇଟା ଛାଡ଼ି ଦେଉଛେ। ବୋଲେ ଆର ମାସେ ଅଛେ, ଏନ୍ତା ପିଠା ମୁଡ଼ା ଖୋଇଦିମା। ଆଗ ଦୁତି। କେନ୍ତା କଥା ମାନେ କହୁଛେ ଦେଖୁଛୁ? ହେନ୍ତା ନାଇଁ ସେ ରେ ପିଲା, ଦୁତି 6 ମାସ ହେଲାନ ଏନ୍ତା କାମ ଛାଡ଼ି ଦେଇଛନ୍। ମୁଇଁ ଆର ମାସେ ହେଲେ ପିଠା ମୁଡ଼ା ଖୋଇଦିମା ବୋଲଛେ। ବୋଲଛେ। ତମେ ଯ ଗୋ ଦୂତୀ, ମୋର ରାଧାକେ ଟିକେ ଆନିଦେବ। ଯଦି ମୁଇଁ ଏନ୍ତା କାମ କରମି ବେଲେ? अंदर में नहीं चलता है, चलो। ହେ ପ୍ରଦୀପର ବାପା ଜାନଲେ ଆର୍ ମତେ ବନେ ବୋଲବା। ପ୍ରଦୀପର ବାପା? ହଁ। ନାଇଁ ହେଲେ ପ୍ରକାଶର ବାପା ଅଛେ ଗୋ। ସେଥିଲାଗି ତୁମେ ମୋର ମାଇକେ ଟିକେ ଆନିଦେବ ବୋଲି ମୁଇଁ ତମକୁ ଡାକିଛେଁ। ନାଇଁ ହେଇପାରେ ଗୋ ବାବୁ। ଆନିଦିଅ ଗୋ ସୁନା। ନାଇଁ ଯାଇପାରେ ମୁଇଁ। ଆନିଦିଅ। ଏଁ? ଆନିଦିଅ। ହେଥିଲାଗି ବୋଲି ଡାକିଛ ମତେ? ମାମୁଁ ଗୋ, ସେ ରାଧା ଠାନ୍‌କେ ଯିବା ଲାଗି ମତେ ଏତ୍କି ରାତି ଡାକିଛନ୍। ହଁ, ହଏ। ବଲେ ଗୁଟେ କଥା ଗୋ ବାବୁ। କେନ୍ଟା? କାଣା ଜାନିଛ? ହଁ। ଆଗୋ ଏଡ଼ିକି ଅବୁଝା ପିଲା ଦିନୁ। ହେ ତୁମେ ଏଡ଼ିକି ଅବୁଝା ପିଲା ଦିନୁ ରେ ନୀଲଜ କାନୁ, ନୀଲଜ କାନୁ। ଆଗୋ ହେ ଅଗ୍ନିରେ ନେ ପଶ ଜାନୁ ସୁନୁ। ସତେ? ହଁ, ହଁ। ହେ ଅଗ୍ନିରେ ନେ ପଶ ଜାନୁ ସୁନୁ ରେ ନୀଲଜ କାନୁ, ନୀଲଜ କାନୁ। ହଁ, ହଁ। ମାମୁଁ ଗୋ, ଇଟା ପିଲା ଭଲ୍ କଥାବାର୍ତ୍ତା ନାଇଁ କହେବା। କାଁ ହଉଛେ ଜାନିଛ? ଆଗୋ ଏଣିକି ଅବୁଝା ପିଲା ଦିନ। ଏଣିକି ଅବୁଝା ପିଲା ଦିନୁ ରେ ନୀଲଜ କାନୁ, ନୀଲଜ କାନୁ। ଅଗ୍ନିରେ ନେ ପଶ ଜାନୁ ସୁନୁ। ହେ ଅଗ୍ନିରେ ନେ ପଶ ଜାନୁ ସୁନୁ ରେ ନୀଲଜ କାନୁ, ନୀଲଜ କାନୁ, ନୀଲଜ କାନୁ। ମାମୁଁ ଗୋ, ହେଲେ ଇଟା ଭଲ୍ କଥାବାର୍ତ୍ତା କେଁ? କାଁ ବୋଲୁଛନ୍ ଜାନିଛ? ଆଗୋ ତୁମେ ବୋଲୁଅଛ ମାଇଁ, ହେନ୍ତା କଥା କହେସ କାଇଁ ଗୋ, ମୁହଁରେ ମା ସରମ ନାଇଁ। ହେ ତୁମେ ବୋଲୁଥିସ ମାଇଁ, ହେନ୍ତା କଥା କହେସ କାଇଁ ଗୋ, ମୁହଁରେ ତ ସରମ ନାଇଁ। କାଏଁ ଯେ ଲାଜ ସରମ କେଉଛୁ ଗୋ? କାଁ ହେଲା? କାଁ ହେଲେ ଲାଜ ସରମ କେଉଛ? ଲାଜ ସରମ ଟିକେ ଥିଲେ ଏନ୍ତା କଥାବାର୍ତ୍ତା ମାନେ କରତ? ତମର ମୁଡ୍ କାମ ଦଉଛେ କି ନି? ନାଇଁ, ନାଇଁ, ଲାଜ ସରମ ଯାର ଦିହେଁ ଥିଲେ ଏତ୍କି ରାତି ଏନ୍ତା କଥାବାର୍ତ୍ତା ମାନେ କହେ ଯାଏସି? ତମର ମୁଡ୍ କାମ ଦଉଛେ କି ନି ଗୋ? ତୁମର ଠାନେ ଯଦି ଲାଜ ସରମ ଥିତା, ମୋର ବିନ ମହତିଆ ମାକର, ଅଲାଜୁକିଆ ମାକର, ହୁଲା ମୁହାଁ, ହେଁ? ହେଲେ କାଁ ବୋଲସନ୍ ଏମାନେ? ମାନ୍ୟରେ କାଁ ବୋଲଛନ୍? କାଁ ବୋଲସି ମାନ୍ୟରେ? କାଁ ବୋଲସ? କାଁ ବୋଲସି? ଆଗୋ ତୁମେ ବୋଲୁଅଛ ମାଇଁ, ଏନ୍ତା କଥା କହେସ କାଇଁ ଗୋ, ମୁହଁରେ ମା ସରମ ନାଇଁ। ଶୁନ, ତମର ମୁଡ୍ କାମ ଦଉଛେ କି ନି? ମୋର ମୁଡ୍? ତମର ମୁଡ୍ କାମ ଦଉଛେ କି ନି? ମୋର ମୁଡ୍ କାମ ଦଉଛେ କି ନି? କାମ ଦଉଛେ କି ନି? ନାଇଁ, ନାଇଁ, ତୁମର ପହଲା ମୁଡ୍ କାମ ଦଉଛେ କି ନି, ପହଲା କହ। ନାଇଁ, ତୁମରଟା କହ। ପହଲା କହ। ଆର୍ କେନ୍ତା କଥାବାର୍ତ୍ତା କହୁଛ ହେଁ? ମୁହଁ ସମ୍ଭଲେଇ କରି କଥାବାର୍ତ୍ତା ବୋଲେ କହ। ମୁହଁ ସମ୍ଭଲେଇ କରି କଥାବାର୍ତ୍ତା ବୋଲେ କହ। ହେଁ? ନାଇଁ, ନାଇଁ, ପରର ଝି ବୁହେନ କାଲେ ଶସ୍ତାଟା। ନାଇଁ, ନାଇଁ। ହେଁ? ମୁଇଁ କାଁ ବଏଲି ଗୋ ମା ମାନେ? ତମେ ମୋର ଗୋପପୁର ରାଧାକେ ଟିକେ ଆନିଦିଅ। ମତେ ଲାଜ ସରମ। କାଁ ହେଲା ଯେ ଲାଜ ସରମ କେଉଛ? ମତେ କାଁ ହେଲା ଯେ ଲାଜ ସରମ କେଉଛ ଗୋ? ମା ପର ବିନ ମହତେନ। ମତେ ଲାଜ ସରମ କେଉଛ କାଁ ହେଲା? ଏ! ମୁହଁ ସମ୍ଭଲେଇ କଥାବାର୍ତ୍ତା ପୁରା କର। ଥୁ ତ ଥୁ। ଥୁ ଟିକେ, ଦୂତୀ କାଁ ବୋଲୁଛନ୍ ଯେ ଆଜି ଜଣା ଯିବା ଟିକେ। କାଣା ଏତ୍କି ରାତିକେ ପରର ଝି ବୁହେନ ଶସ୍ତାଟା? ଆରେ ଏନେ ସମସ୍ତେ ଜାନିଛନ୍। କାଁ ବୋଲି ଜାନିଛନ୍? କୃଷ୍ଣ ମାଇଁ କହେସନ୍। ମାଇଁ କହେସନ୍। ଆଜ୍ଞା ମାନେ, ମୋର ଅନେକ କାମ ଥିବା। ମୋର ମାଇଣ୍ଡ ନେ ମୋର ଅନେକ କାମ ଥିବା। ଇମାନେ କେନ୍ତା କେ ଜାନଲେ ମୁଇଁ ପର ପ୍ରୀତି କରସି ବୋଲି? ନାଇଁ, ନାଇଁ, ତୁମର ମାଇଁ ଠାନେ ଯଦି ଅନେକ କାମ ଅଛେ, ତୁମେ ତ ଯାଇ ପାରିଥିତ ତୁମର ମାଇ ଘରକେ। ଆରେ ତୁମେ ତାଙ୍କର ମକର ବୋଲି ବି ତୁମକୁ ଡାକିଲି। ଓହୋ, ତାଙ୍କର ମକର ମୁଇଁ ବୋଲିକିରି ଏତ୍କି ରାତି ବି ଡାକି ପାରବ? ମତେ ଲାଜ ସରମ ଦିଉଛେ। ମା ପର କେଛୁ ମୁହିଁ। କେନ୍ କଥା ଗଲା, କେନ୍ ବାର୍ତ୍ତା ଗଲା? ମତେ କାଣା ଭଲ ମନ୍ଦଟେ ପଚରାଲେ ନ? ଆଗୋ ଦୂତୀ, କେନ୍ତା କରି ଆଇଲ? କେନ୍ ବାଟେ ଆଇଲ? ତୁମର ଛୁଆ ପିଲା କେନ୍ତା ହେଇଛନ୍? ଆଗୋ, ତୁମର ମୁନଷ କେନ୍ତା? ଇଟା ତ ପଚରି ନି ପାରଲ। ହେ କି ମୋର ମାଇ କେନ୍ ଦେବୁ ଯା। ମୋର ଢୁଡା ଅଖା। ହେଁ? ହେଁ? ଯାର୍ ମୁହେଁ ଯଦି ଇଜତ ସରମ ମହତ ମାନେ ନାଇଁ ଥିସି, ବାରକେ ହେନ୍ତା କଥା ମାନେ କହେସନ୍। ହେଲେ ମାମୁଁ ଗୋ, କାଣା ଅଛେ ଜାନିଛ? ଇ ପିଲାର ମୁହେଁ କାଣା ସରମ ଅଛେ ଯେ କହେବା? ଆଗୋ ମାଇକୁ କଲେ ଅନୀତି, ସତେ କିସ ହେ ଧରିତ୍ରୀ ବା, ସତେ କିସ ହେବ ଧରିତ୍ରୀ। ମାମୁଁ। ମାଇ। ମାଇକେ କଲେ ଅନୀତି, ସତେ କିସ ହେବ ଇ ଧରିତ୍ରୀ? ଇ ରସାତଲ କାଁ ସହେବା କେଁ? ତୁମର ଠାନେ ଟିକେ ବୁଦ୍ଧି ବିବେକ ଅଛେ କି ନି ଗୋ ବାବୁ? ଅଛେ କି ନି ପହେଲା ବିଚାର କର। ଆଗୋ! ହେଲେ କହ ଗୋ। ମାମୁଁ, କେନ୍ତା ନୀତି ନିୟମ ଅଛେ ଦେଖୁଛ? କେନ୍ତା ନୀତି ନିୟମ ମାନେ ଦେଖ। ଆଗୋ ମାଇକୁ କଲେ ଅନୀତି, ଆ ସତେ କିସ ହେ ଧରିତ୍ରୀ ଗୋ, ସତେ କିସ ହେବ ଧରିତ୍ରୀ। ହେ ମାଇକୁ କଲେ ଅନୀତି, ସତେ କିସ ହେ ଧରିତ୍ରୀ ଗୋ, ସତେ କିସ ହେବ ଧରିତ୍ରୀ। ଆ ଜଗବନ୍ଧୁ ଲେଖି ଗଲେ ମନୁ, ଜଗବନ୍ଧୁ ଲେଖି ଗଲେ ମନୁ ରେ ନୀଲଜ କାନୁ, ନୀଲଜ କାନୁ, ଏଣିକି ଅବୁଝା ପିଲା ଦିନ। ମାମୁଁ ଗୋ, ଯଦି ବି ସେହି ତାକର ରାଧା ମାଇ ଠାନେ ହେତ୍କି ମନ ଅଛେ, ବଏଲେ କାଣା କଥା ଅଛେ ଜାନିଛ? ହଁ। ଇ ମାଇ ମନକୁ ଯଦି ଏନ୍ତା ଖରାପ କାମ କରବା ଲାଗି କହେସନ୍, ବଏଲେ କାଣା ଧରିତ୍ରୀ ସହେବା? ନାଇଁ ସହେ। କି ଆକାଶ ସହେବା? କିଏ ନାଇଁ ସହେ? ତୁମର ମୁହେଁ ଟିକେ ବିବେକ ଅଛେ କି ନି ଗୋ? ଇଟା ନାଇଁ ହୁଏ ଇ କଥାବାର୍ତ୍ତା ମାନେ। ମୋର ମୁହେଁ ବିବେକ ଅଛେ କି ନି? ତୁମର ମୁହେଁ ବିବେକ ଅଛେ କି ନି ବୋଲୁଛେଁ? ବିବେକ? ହଁ। ବୋଲେ ତମକୁ ମୁଇଁ ହୁଡ଼ଲି ଭାଲି? ହୁଡ଼ନି ଭାଇ। ନାଇଁ ତମକୁ ହୁଡ଼ଲି? ନାଇଁ, ନାଇଁ, କାଁ କଥା କହିଲ? ନାଇଁ ତମକୁ ହୁଡ଼ଲି? ନାଇଁ, ନାଇଁ, କାଁ କଥା କହିଲ? ନାଇଁ ତମକୁ ନାଇଁ, କାଁ କଥା କହିଲ, କହିଲ? ୱା, ଯେ ରିସମି ହଉଛେ, ପିଡ଼ି ପକାବା କାଁ ହେଲେ। ଏ ମା, ହେଡ଼େ ଯା। ଯା, ସାଙ୍ଗ ଯା। ମୁଇଁ ହୁଡ଼ିଲି କେଁ ତମକୁ? ବାବୁ, ଆଜି କହିଦେମା। ଆଗୋ, ଆଗୋ ଲହରୀ ଲତା ମୋର୍ ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ଆଗୋ ଗଜ ମୁକ୍ତା ମୋର୍ ଇ ମନର କଥା ଗୋ, ବୁଝୁଥ ଦୂତୀ ସଜନୀ। ଆଚ୍ଛା, ଆଚ୍ଛା। ସତ୍ୟ ଯେ ତପି ତ୍ରେତା ଯୁଗେ କପି ଗୋ, ଦ୍ୱାପର ଯୁଗେ ଗୋପୀ। ଆଗୋ ସେ ତ ଭକ୍ତ ଶିରୋମଣି ଗୋ ଦୂତୀ, ମାନି ଯ ଦୂତୀ ସଜନୀ। ଲହରୀ ଲତା ମୋର୍ ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ଆଗୋ 16 ସହସ୍ର ଗୋପ ନାରୀ, ପୂର୍ବରେ ଅଛନ୍ତି ମତେ ବରି, ମୁଁ ତାଙ୍କ ପରିବେଶ, ସେ ମୋର ଭକତ। ଭକତର ବିଶ୍ୱାସ, ଭାଇ ସୋର୍ ନି ପାଇବାର ବୋଲେ, କାଣା ଇଟା, ଇଟା କାଣା ଇଟା? ତୁମେ କାହିଁ ଜାନବ? ତୁମେ କାହିଁ ଜାନବ? ଆଗୋ ଗୋପୀମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣ ଚାନ୍ଦ। ଯେତେ ଭକ୍ତ ଭାବ ଅତୁଟ ସମ୍ପର୍କ ଗୋ, ରାଧା ପ୍ରେମ ପୂର୍ଣ୍ଣାନନ୍ଦ। ଏ ପିଲା, ଯେତେବେଲେ ବୃଷଭାନୁ ଘରନେ ରାଧା ଜନ୍ମ ହେଇ ରହିଥିଲେ, କାଣା ଘଟିଥିଲା ଜାଣିଛ? କାଣା? ସେଥିଲାଗି ନେଇ ବୁଝି ବୋଲି ତମେ ଆଜି ମତେ ଏତେ ଚମକଉଛ। ନାଇଁ, ନାଇଁ, କାଣା ଘଟିଥିଲା କହ ତ? ମା ମାନେ ଗୋ, ଇ ଦୂତୀ ନେଇ ଜାନି ବୋଲି ମତେ ଆଜି ଏତେ ଚମକଉଛନ୍। ଯେତେବେଲେ ରାଧା ବୃଷଭାନୁ ଘରେ ଜନ୍ମ ହେଇଥିଲେ, କାଣା ଘଟିଥିଲା ଜାଣିଛ? କାଣା ଘଟିଥିଲା? 3 ଦିନ, 3 ଦିନ ରାଧା ଆଖି ନି ଦେଖିକି ଗୁରସ ବି ନେଇ ପିଇ। ଯେ? ଦେବେ, 3 ଦିନ 3 ରାତ ରାଧା ଆଖି ନି ଦେଖି ଗୁରସ ନେଇ ପିଇ। କୃଷ୍ଣକେ ଜବ ତବ ଦେଖିଛନ୍, ତବ ତବ ରାଧା ଆଖି ଦେଖିଛନ୍ ଆର୍ ଗୁରସ ଖାଇଛନ୍। ମା ପରବିନ ମହାଜନ ବୁଝ ଟିକେ। ଜବ ତବ କୃଷ୍ଣକେ ଦେଖିଲେ ତେବେ ଯେ କ୍ଷୀର ଖାଇଛନ୍। ଜବ ତବ କୃଷ୍ଣ ଆସିଥିଲେ ରାଧାର ପୁରକେ, ହଁ। ତେବେ ଯେ ରାଧା ଆଖି ଦେଖିଛନ୍। ଏଁ? ପୁରାଣ ଦେଖେଇଦେମି, 500 ଟଙ୍କା ଥୁଅ ଏଇନେ। 500 ପୁରା ଥୁଅ, ପୁରାଣ ପୁରା ଆନବ, ମୁଇଁ ତମକୁ ପ୍ରମାଣ ଦେମି। ଯେତେବେଲେ 3 ଦିନ 3 ରାତ ରାଧା ଆଖି ନି ଦେଖି, କୃଷ୍ଣ ଯେତେବେଲେ ରାଧାର ପୁରକେ ଆସିଲେ, ତେବେ ଯେ ରାଧା ଆଖି ଦେଖିଛନ୍। ଆଗୋ ଧନ, କାଁ ବୋଇଲ? କିଏ କାଁ ବୋଇଲ? ରାଧା ବଡ଼ କି କୃଷ୍ଣ ବଡ଼ ଯେ ମତେ 500 ଟଙ୍କା ଦେବ ବୋଇଲେ ମୁଇଁ କହେମି। ନାହେଲେ ନାଇଁ କହେମି। ନାଇଁ କାଏଁ? 500 ଦିଅ, କିଏ ବଡ଼ ଯେ ମୁଇଁ କହେମି। କେତେ ଦିନର ବଡ଼ ବି ଯେ କହେମି। ଦିଅ, 500 ଦିଅ। ନାଇଁ, ନାଇଁ, ଉଲେଇ ଦିଅ। ଯଦି ତୁମର ପ୍ରଶ୍ନ ଠିକ୍ ହେବା ତ ଖୁଲମି, ନାହେଲେ ତୁମେ ନେବ। ପୁରା ପକେଇଦେମି ଆଜ୍ଞା। ଯେ କେତେ ଦିନର ବଡ଼ ସେ? ଆଗୋ ଗୋପୀମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣଚାନ୍ଦ। ଯେତେ ଭକ୍ତ ଭାବ ଅତୁଟ ସମ୍ପର୍କ ଗୋ, ରାଧା ପ୍ରେମ ପୂର୍ଣ୍ଣାନନ୍ଦ। ଗୀତେ ରାମ କହି ଭାବେ ବନ୍ଦି ହୋଇ ଗୋ ରାଧା ପାଦ ଧ୍ୟାୟୀ। ଧନ୍ୟ ସେ ଭାନୁ ନନ୍ଦିନୀ ଗୋ ଦୂତୀ, ମାନି ଯ ଦୂତୀ ସଜନୀ। ଲହରୀ ଲତା ମୋର୍ ଭିତିରି କଥା ଗୋ, ଜାନି ତ ଦୂତୀ ସଜନୀ। ଏକ୍ଚୁଆଲି ରାଧା କୃଷ୍ଣ ନୁ କିଏ ବଡ଼? ରାଧା ବଡ଼ ନା? ଏକ୍ଚୁଆଲି ରାଧା ବଡ଼। ଜାନିଛ ତ? କେତେ ଦିନର ବଡ଼? କେତେ ଦିନ? 8 ବର୍ଷର ବଡ଼। ରାଧା 8 ବର୍ଷର କୃଷ୍ଣଙ୍କ ନୁ ବଡ଼। ଶୁଣୁନ ଆଜ୍ଞା, 8 ବର୍ଷରୁ ସେ ବଡ଼। 7 ବର୍ଷ। ତମେ 7 ବର୍ଷ ବୋଲିଛ, ଆମେ 8 ବର୍ଷ ବୋଲିଛୁ। ନାଇଁ, ସେ ହଉଛନ୍ ନୃସିଂହ ପୁରାଣ ପଢିଛନ୍, ଆମେ ଅଲଗା ପୁରାଣ ପଢିଛୁ। ନାନା ଋଷିଙ୍କର ନାନା ମତ, କି ଜାଣିମା ଆମେ ସୁପଣ୍ଡିତ। ସେ ଆଜ୍ଞା ଗୋଟେ ଅଲଗା ପୁରାଣ ପଢିଛନ୍, ଆମେ ଗୋଟେ ଅଲଗା ପଢିଛୁ। ନାନା ମୁନି ନାନା କଥା ହୋ। ଦୂତୀ ଗୋ, ଆଗୋ ଦୂତୀ। ଠିକ୍ ହେ। ନାଇଁ, ନାଇଁ, ଆଜ୍ଞା ଯେନ୍ଟା ପଢିଛନ୍, ସେଟା ବି ଠିକ୍ ହେ। ଧନ୍ୟ ସେ ଭାନୁ ନନ୍ଦିନୀ ଗୋ ଦୂତୀ, ମାନି ଯଦୁତି ସଜନୀ। ଲହରୀ ଲତା ଭିତିରି କଥା ଗୋ, ଜାନି ତ ଦୂତୀ ସଜନୀ। ସେଥିଲାଗି ମୁଇଁ ତମକୁ ଏହି ମଞ୍ଚରେ ମୁଇଁ ଡାକିଛେଁ, ତମେ ମୋର୍ ରାଧାକେ ଆନିଦେବ ବୋଲି। ମାମୁଁ, ସେଥିଲାଗି ମତେ ଏହି ମଞ୍ଚକୁ ଡାକିଛନ୍, ରାଧାକେ ଆନିଦେବା ଲାଗି। ହଁ। ଯେ ମାମୁଁ ଗୋ, ସେହି ଛୁଆ ଦିନର କଥା ତ ଛୁଆ ବେଲେ ଗଲା ଗୋ ବାବୁ, ଏଛନ୍ ତ ତୁମେ ବଡ଼ ହେଲନ। ସେ ଛୁଆ ବେଲର କଥା କେନ୍ତା କରି ଭୁଲି ପାରମି? ସେ ଛୁଆ ବେଲର କଥାକେ ଭୁଲି ନାଇଁ ପାର। ଭୁଲି ନାଇଁ ପାରେ। ହେଁ। ଭୁଲି ନାଇଁ ପାରେ। ମାମୁଁ ଗୋ, ଯଦି ବି ଭୁଲି ନାଇଁ ପାର, ବୋଇଲେ ଗୁଟେ କଥା। କେନ୍ଟା? କାଣା ଜାନିଛ? କେନ୍ଟା? ମାମୁଁ ଗୋ, କହେମା, ଜିନିଷଟେ ଆଜି କହେବାକେ ପଡ଼ବା ମତେ। ଜିନିଷ? ଜିନିଷ। କେନ୍ ଜିନିଷ? ହେଁ? କେନ୍ ଜିନିଷ? ପଚରାମା। ହଁ। ବାବୁ ଗୋ, ସେଇ କଥା ଯଦି କହି ପାରବ ବୋଇଲେ, ମତେ ବିଶ୍ୱାସ ଲାଗିଲେ ତୁମର ମାଇ କାଣା, ଆର୍ ବି କାଣା ଆନିଦେମି। ଡାଉଟ ଲାଗୁଛେ କେଁ? ଡାଉଟ। ଡାଉଟ କରୁଛ? ଡାଉଟ କରୁଛେ। ଆରେ ଆଜ୍ଞା ତ ଡାଉଟ କରୁଛନ୍ ଯେ ଛେକି ଦେଲ ଯାଉଛନ୍। ତମେ ବି ଡାଉଟ କରୁଛ? ମୁଇଁ ବି ଡାଉଟ କରବି। ଯେହେତୁ ଗୁଟେ ନାରୀକେ ଡାକିଛ ଏତ୍କି ରାତି, ମତେ ବିଶ୍ୱାସ ନାଇଁ ଲାଗବା। ଠିକ ଅଛେ, ପଚର। ପଚାର। ମାମୁଁ ଗୋ, ପଚରାମା ତ। ଆଗୋ ଶୁଣ ଶୁଣ ଦୀନବନ୍ଧୁ, ହେ ନନ୍ଦର ବେଟା। ଏ ମୁଇଁ କଥା ଏକ ପଚାରିବି, ମତେ କହ ଗୁଟା ଗୁଟା। ମାମୁଁ ଗୋ, ଆଗୋ ଶୁଣ ଶୁଣ ଦୀନବନ୍ଧୁ, ହେ ନନ୍ଦର ବେଟା। କଥା ଏକ ପଚାରିବି, କହ ଗୁଟା ଗୁଟା। ମାମୁଁ ଗୋ, ଆଜି କାଣା ଗୁଟେ ପଚରାମା ଜାନିଛ? ସକାଲେ କଥାବାର୍ତ୍ତା। ହେଁ? ବାବୁ ଗୋ, କାଣା ଜାନିଛ? କାଣା ଗୋ? ଆଜି ବାବୁକେ ଗୁଟେ ନୂଆ ଜିନିଷଟେ ପଚରାମା। କେନ୍ଟା ଜାନିଛ? ଆଗୋ ସୃଷ୍ଟିର ଯେ ଆଯୁଷ ଗୋ, କେତେ କହିଦେବ? ଆର୍ କେତେ ଗଲା, କେତେ ଅଛି, ବୁଝାଇ କହେବ। ଆର୍ ସୃଷ୍ଟିର ଗୋ ଆଯୁଷ ମା, କେତେ କହିଦେବ? ଆର୍ କେତେ ଗଲା, କେତେ ଅଛି, ବୁଝାଇ କହେବ। ଆମର ଯେନ୍ ସୃଷ୍ଟି ଚାଲିଛେ, ଇ ସୃଷ୍ଟିର ଆୟୁଷ କେତେ ଅଛେ? କେତେ ଅଛେ ଆର୍ କେତେ ଯାଇଛେ ବୋଲଛ? ସୃଷ୍ଟିର ଆୟୁଷ କେତେ ଅଛେ? ଆଗୋ, ଇ ସୃଷ୍ଟିର ବି ଆୟୁଷ ଅଛେ? ହଁ। ଯାର ଗୁଟେ ଜୀବଟେ ନାଇଁ ଥିଲେ, ଆଚ୍ଛା। ସେ ଚଲାଚଲ କରସି? ନାଇଁ ଚଲି ପାରେ। ହେଥିର୍ ଲାଗି ଆଜି ବାବୁକେ ଗୋଠାତେ ପଚରଉଛେଁ, ଇ ସୃଷ୍ଟିର ଆୟୁଷ କେତେ, ତାର ଆକାର କେତେ, କେତେ ଚାଲିଛେ, କେତେ ଗଲାନ, ବର୍ତ୍ତମାନ କେନ୍ଟା ଅଛେ? ବେଶ, ବେଶ। ମାମୁଁ ଗୋ, ଆଗୋ କେଉଁ ପୁରାଣରେ ଅଛି ବୁଝାଇ କହେବ। ଆର୍ କେଉଁ ପୁରାଣରେ ଅଛି ବୁଝାଇ କହେବ। ଆର୍ ଗୋଟି ଗୋଟି କହିଦେଲେ ମନ ମୋ ସନ୍ଦେହ। ହେ ସୃଷ୍ଟିର ଆୟୁଷ କେତେ, କେଉଁ ପୁରାଣରେ ଅଛେ? ସୃଷ୍ଟିକେ ନିର୍ମାଣଟା କିଏ କରିଛନ୍? ଲଲଚୁଆର ପାଇଁ। କାଁ ବଏଲା? ଇ ଯେନ୍ ସୃଷ୍ଟିଟା ଚାଲିଛେ, ଇ ସୃଷ୍ଟିର ଆୟୁଷ କେତେ ଅଛେ, ଆକାର କେତେ ଅଛେ, କେତେ ଗଲାନ, କେତେ ଚାଲିଛେ? ସୃଷ୍ଟିକେ ନିର୍ମାଣଟା କିଏ କରିଛେ? ସୁନା, ଓ ସୁନା ଆଜ୍ଞା, ହଁ, ହଁ। କେନ୍ତା କର୍ମା? ପାରମା କି ନାଇଁ କହି ବୋଲଛେ। ବାବୁ, ଏଛେନ୍ ଅଖିଲିଆ ଚଡ଼କ ପଡ଼ିଛେ। କେତେ କେତେ ଅଖିଲିଆ ପଡ଼ିଛେ ପିଲା? ଯେ ଇ ସୃଷ୍ଟିର ଆୟୁଷ କେତେ? ହଁ, ହଁ। କେତେ ଗଲାନ? ହଁ। କେତେ ବାକି ଅଛେ? ହଁ। ଆର୍ କେତେ ଚାଲିଛେ ବୋଲୁଛନ୍। ହେଲେ ଇଟା କେନ୍ ପୁରାଣେ ଅଛେ ବୋଲୁଛନ୍? ହାଁ, ହାଁ। କେତେ ପୃଷ୍ଠାରେ ଅଛେ ବୋଲିଛନ୍? କେତେ ପୃଷ୍ଠାରେ ଅଛେ? ଇଟା ରେ ସେ ଆଜ୍ଞା କେନ ଇଟା ନିଶ୍ଚୟ ଜାନିଥିବେ ସେ ଆଜ୍ଞା। ହଁ, ହଁ, ହଁ। ମୁଇଁ ଜାନିଛେଁ ସେ ନୃସିଂହ ପୁରାଣ ପଢ଼ିଛନ୍ କି କାଣା ପୁରାଣ ପଢ଼ିଛନ୍। ଇଟା ଛାଡ଼ି ଦେବା ନା, ସେ ଆଜ୍ଞା କହେବେ କାଁ ବୋଲଛେ? ନାଇଁ, ନିଶ୍ଚୟ ଜାନିଛନ୍। ହୋଇଥିବା। ଆରେ ସେ ଆଜ୍ଞା ମିଛେ ବିଏ ନାଇଁ ପଢ଼ି। ହଁ, ଇଟା କହିଦେବେ ବୋଲେ ଭଲ ହେତା। ନାଇଁ, ନାଇଁ, ଜାନିଛନ୍। ହଁ। ମୁଇଁ ଯଦି କହେମି ବୋଲେ ଫେର୍ ବି ଛେକି ପାରନ୍। ଛେକି ପାରନ୍ ପିଲା। ଠିକ୍ ଅଛେ, ଶୁଣ। କହ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ଆଚ୍ଛା, ଆଚ୍ଛା। ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ଆହାରେ! ମହାବିଷ୍ଣୁ ପୁରାଣରେ ଯାଅଛି ଗୋ ଦୂତୀ ସଜନୀ। ପୃଷ୍ଠା ସେ 140। କାଏଁ ପୁରାଣ ବଏଲ? ମହାବିଷ୍ଣୁ ପୁରାଣକେ ଯିବ। 140 ପୃଷ୍ଠାରେ ଅଛେ। ସବୁ ଲେଖା ହେଇଛେ। ଆଚ୍ଛା, କହ ତ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ମହାବିଷ୍ଣୁ ପୁରାଣରେ ଯାଅଛି ଗୋ ଦୂତୀ ସଜନୀ। ପୃଷ୍ଠା ସେ 140। ଦୂତୀ ଗୋ। ବାବୁ ଗୋ। କାଣା ହେଇଛେ ଜାନିଛ? କାଁ ହେଇଛେ? 71 ଗୁଣ୍ଡା ଯୁଗ ହେଲା ଗୋ, ଏକ ମନ୍ମନ୍ତାର ହୁଏ ଭଳେ। ଏକ ମନ୍ମନ୍ତାର ହୁଏ ଭଳେ। ଏପରି ଭାବରେ 14 ମନ୍ୱନ୍ତର ଗୋ ଦୂତୀ ସଜନୀ ସୃଷ୍ଟି ଆୟୁଷ ଲେଖିଲେ। 14 ମନ୍ୱନ୍ତର ସୃଷ୍ଟିର ଆୟୁଷ ଲେଖିଲେ। ମନ୍ବନ୍ତର। 14ଟା ମନ୍ବନ୍ତର। ବୋଇଲେ? ଏବେ କାଣା ଚାଲିଛେ ଜାଣିଛ? କେବେ ଏବେ ଚାଲିଛେ? ଏବେ ସପ୍ତ ମନ୍ବନ୍ତର ଗୋ ଦୂତୀ ଚାଲିଛି ଗୋ ନାରୀ ମୋର। ଦୂତୀ ଚାଲିଛି ଗୋ ନାରୀ ମୋର। ଦୁଇ ଭାଗ ହୋଇ ଅଛି ଆୟୁଷ ଗୋ ଦୂତୀ ସଜନୀ। ଶ୍ରୀରାମ ଜିଣିଲେ କଲା। ହେଲା କି ନି ଗୋ ମା ପର ମୋର ଫୁଲ ଗଜରା ଝୁଲେଇ। ମା ପର ଘୋଡ଼ା ମୁହିଁ। ମା ପର ଭାଲୁ ମୁହିଁ। କିଏ ପିଲାକେ ବିଶ୍ୱାସ କରବା? ହେଁ? ମୋର୍ ଠେକି ଉଧାର ନାଇଁ ରଖଲା କାହାର ବାକି। ହେଲା ଗୋ ବା, ହେଲା। मेरा नाम ठेकी।